ହଏ, ଝିକ୍ ଝିକ୍। ଆରେ ଗୁରସ୍, ଗୁରସ୍ ଟିକେ ଯାଇଥିବ। ଡାକିଥିଲେ ହେଇଥିବ। ଏଇଠି ତା ଯେ ଝରିଆ ପଥର ଦେଖିକି ଆସବା। ଡାକିଥିଲେ ସେ ତ ଅସୁବିଧା ହେଇଛେ ବୋଲୁଛେ ଆର୍। ଯେତେ ଲୋକ୍ ସାଙ୍ଗେ ଥିସନ୍ ଝିକ୍ ଝିକ୍ ହେଇ। ହଁ। ଝିକ୍ ଝିକ୍ ମିକ୍ ମିକ୍ ଏଇଟା ନାଇଁ। ଏ ବୁଆ, ଇ ବଡ଼ମା ହେଇକରି 50 ଟଙ୍କା। ବଡ଼ମା ହେଇକରି ଏଇଟା ମୋର୍ ବୁଆ ହେଇଛେ, ଆର୍ କାଣା କେ ଦେମି? ତାପନା ପୁଷବା ନାଇଁ କା? ଦେବା। ତାପନା ପୁଷବା। ଯେ, ଏ ଦେ ଅଛନ୍ ତାଲି ତାପନେ ମେନେ। ଏ ବୁଆ ହୋ, ଯିଏ ଧୁଇଲେ କାଁ ହଉଛି? ବଡ଼ ହଉ କି ସାନ ହଉ, ଏଟା ତ କରବାର କଥା ନି କରି ନାଇଁ ବାସ୍। ରହିଥା, ଧୁଇ ତ ପଛେ। ତାର୍ ବାବା କାଇଁ ଗଲେ ଯେ? କିଏ ଜାନେ ବୁଆ କେନ୍ କେନ୍ ଆଡ଼େ ଯାଇଛନ୍। ସଭେ ଧୁଇବେ ନା, ମଶା ରୁଷି ବସନ୍। ହଏ। ହଏ, ମୁଇଁ ନାଇଁ ଇଟା ସୋର୍ ନାଇଁ। ତାର୍ ବବା ହେନ୍ତା ବୋଲେ ନାଇଁ ପଡ଼ୁ ଆର୍ ମୁଇଁ ଯିମି ବୋଇଲେ। ଏ ଯେ, ଝିକ୍ ଝିକ୍। ଯେ ମୁଇଁ ଧରି ବି ପାରମି ଟିକେ ବୋଇଲେ। ପଇସା ପାଇଲୁ ରେ ଭାଇ। ତୁଇ ପରା ପାଇଥିଲୁ, ଜାନିଛୁ? ଏ ରେ ତ, ତୋର୍ ବେଲକେ ଏତ୍କି ପଇସା, ଜାନିଛୁ? ହଁ। ଏ ଭାଇ ପଇସା ପାଇଲୁ। ଏନ୍ତା ମୁଠା କରି ଧରୁଛେ ଦେଖ। ଆମେ ଯେ ମୋର୍ ଝି ଗୁଟେ ହେଲା ବୋଲି କରି କେତେ କାଣା କରୁ, ଏଇଟା ମୋର୍ ପୁଅକେ କରୁଛୁଁ। କିଏ ଆଇଛ ଯେ, ମୋର୍ ବବା ଆଇଛ କି ବଡ଼ ମା ଆଇଛ ଯେ, ନାଇଁ କରିଥିବ ବୁଆ। ଦେଖାବ। କାଲକେ ଦେଖାବ। ଇଟା ଦେଖବେ। କାଲକେ ଦେଖାବ। ମୁଇଁ ତରେ ସାଇଲି ନ କାଁଚ ଦେଖ, ଆମକେ ନେଇ ଡାକ ଦେଲେ ଯେ, ନୂଆ ରାଗ। ମୁଇଁ ଫେର୍ ପଚରାଲି, ନା ରାଗିଲି, ସବୁ ସାର ନ କାରେ ବୋଲେ। ଏ, ଖାଇଲେ ଯା, ଯା, ସାଇ ଯା। ଖିରି ଟିକେ ଖାଇଯ, ବସି ଦେଇଛ ଇନେ। ଏ, ସିନୁକେ ନିଅ ରେ। ଏ, ଯା ରେ। ନାଇଁ ଖାଉ। ଯା ଲିପି ଦେ, ଲିପି ବସେ ନା। ନାଇଁ ଖା। ନାଇଁ ଖା। ଛୁଆମାନେ ଏଟା ଛିନ୍ ନା ପଲାସନ୍। ଦୁକାନକେ ଘିନି ଯିବ ପଇସା ତୁଲି। ଜଲଦି ଜଲଦି ବଡ଼ ହୁଅ। ଘର ଆଡ଼େ ବୁଲି ଯିବ। ଚୁମା ଗୁଟେ ଗୁଟେ ଦେଉ। ନମସ୍କାର।